ହାଏ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କର ପ୍ରିୟ ଏସ୍ କେ ପତି। ଆଉ ଯାହାକି ଦର୍ଶକ ବନ୍ଧୁ, ଆଜି ଆମର ପ୍ରୋଗ୍ରାମଟା ଥିଲା ଗୁଡ଼ିପଡ଼ାରେ। ଆଉ ଆଜି ଯିମା ଯାହାକି 15/9/2024, ଯାହାକି କୁସୁମକାନି ଦେଭୋଗ ପାଖର। ଆଉ ଯେତେ ବି ଦର୍ଶକ ବନ୍ଧୁ ଅଛନ୍, ସେ ଜାଗାକେ ଆସନ୍, ଆଜି ଫୁଲ୍ ମଜା ଫୁଲ୍ ମସ୍ତି କର୍ମା। ଆଉ କାଣା କହେମା ତ ଦର୍ଶକ ବନ୍ଧୁ, ଚଲନ୍ ଭିଡିଓରେ ଲାଗି ରହିଥନ୍, ଆଜି କାଣା କାଣା ଘଟୁଛେ ଆର୍ କାଣା ହଉଛେ ଯେ, ଚଲନ୍। ଦର୍ଶକ ବନ୍ଧୁ, ଆମର ଯାହାକି ଆଜି ନାଟଟା ତ ସରି ଯାଇଛେ, ଆଉ ଆମର ପଦ୍ମାବତୀ ସଙ୍ଗେ ଭେଟ ସାକ୍ଷାତ ହେଇଯାଇଛୁଁ। ଦେଖୁଛନ୍, ପୁରା ଆଜି ପୁରା ଗୋଟେ ରାନୀ ଇ ବର୍ଷ ରୁଲ୍ କରୁଛନ୍, ଯାହାକି ଆର ବର୍ଷ ତ ଯାହାକି ଦେଖ, ମୋର ତାଜ ବି ଅଛି। ତାଜ ବି ବଢ଼ିଆ ଦିଶୁଛି ଆକ୍ଚୁଆଲି। ଆଉ ପଦ୍ମାବତୀ, କେନ୍ତା ଲାଗୁଛି ପୁରା ନାଟଟା, ନୂଆ ନାଟକଟା? ହାଏ ଦର୍ଶକ ବନ୍ଧୁ, ସମସ୍ତଙ୍କର ପ୍ରଥମେ ନମସ୍କାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ? ଭଲ୍ ଥିବ ବୋଲି ମୋର ଆଶା ବିଶ୍ୱାସ। ନାଟ ତ ମକେ ବହୁତ ଭଲ୍ ଲାଗୁଛେ, ବହୁତ ସୁନ୍ଦର, ବହୁତ ସୁନ୍ଦର ଷ୍ଟୋରି, ଏତେ ସୁନ୍ଦର ଲାଗୁଛେ ଯେ ପୁରା ବଢ଼ିଆ ଲାଗୁଛେ। ଆଚ୍ଛା, ଆଉ ଯାହାକି ଇ ଗାଁରେ ଆମର 2 ନମ୍ବର ଷ୍ଟେଜ୍। ହଏ, 2 ନମ୍ବର ଷ୍ଟେଜ୍ କଏଁଟପଦର ବି କରିଥିନୁ। କରିଥିନୁ। ଏଇ ବର୍ଷ ବି କଣ ଯେ କେନ୍ତା ଲାଗୁଛେ? ବହୁତ ସୁନ୍ଦର ଲାଗୁଛେ ଆଜ୍ଞା, ମାନଙ୍କର ସଙ୍ଗେ ମିଶିକରି ବହୁତ ଭଲ ଲାଗୁଛେ, ବହୁତ ପ୍ରଶଂସା, ବହୁତ ସୁନ୍ଦର, ବହୁତ ସୁନ୍ଦର। ମୁଇଁ ଆସଲା ବେଲୁ ନା ନେଇ ଶୋଇଲା ନା କଥା ହେଇ ଏକା ଅଛେ। ଆଚ୍ଛା, ଆଚ୍ଛା। ହଏ। ଆଉ ଦାଦା, ଆପଣଙ୍କର ଇ ବର୍ଷ ଡାୟଲଗ ନୂଆଟା ଯେନ୍ଟା କି ଦର୍ଶକମାନେ ପସନ୍ଦ କରିଛନ୍ କି ଗୀତ ଗୁଟେ, ଯେନ୍ଟା ବି ଆପଣ ଦର୍ଶକମାନଙ୍କୁ ଗୁଟେ ଦେଲେ ଭଲ ଲାଗତା? ଠିକ୍ ଅଛି, ମୋର୍ ବଢ଼ିଆ ଡାୟଲଗ ଗୁଟେ କହୁଛେଁ। ଇ ମା, ମୁଁ ମରି ଯାଉଥାଇ ଲୋ ମା, ଆଲୋ ଆଲୋ କି କଥା ଘଟିଲା। ମୋ ସଉତିନୀ ପୁଅ ପ୍ରଦୀପ କୁଆଡ଼େ ବିଦ୍ୟା ଅଧ୍ୟୟନ ସାରି ଘରକୁ ଫେରୁଛି। ରାଜା କହିଲେ କଣ ନା ଅର୍ଘ୍ୟ ଥାଳି ପ୍ରସ୍ତୁତ ରଖିବି। ଆରେ ନ ଦେଖିଲା ଲୋକ ଦେଖ, କଇଁଚ କାଢ଼ିଛି ବେକ। ନାଇଁ ନାଇଁ ଲୋ ମା, ମୋ ଦ୍ୱାରା ସମ୍ଭବ ହେଇପାରିବନି। ସେ ଆସିଲେ କୁଆଡ଼େ ମୁଁ ତାକୁ ବନ୍ଦାପନା କରି ଘରକୁ ପାଛୋଟି ନେବି। ମା ଲୋ ମଲି, ତୁଚ୍ଛାଟାକୁ ଏତେ ଶରଧା ହେଲି, ଘଇତାକୁ ମୋର ଜବାବ ଦେଲି, ଜବାବ ଦେଲି ମୁଁ ଯେତେ, ସେଇ ଜବାବରେ ଉତ୍ତର ଖୋଜୁଛି, ପାଉଛି ଯାହାକୁ ଯେତେ। ମୁଁ ପଦ୍ମାବତୀ, ମହାରାଣୀ ପଦ୍ମାବତୀ। ପଦ୍ମ ଯେଉଁ ପୋଖରୀରେ ଥାଏ, ସେଇ ପୋଖରୀରେ ବିଷଧର କାଳନାଗୁଣୀ ବି ଥାଏ। ଆଉ ସେ ବିଷଧର କାଳନାଗୁଣୀ ମୁଁ। ମୋ ହୃଦୟ ପୋଖରୀରେ ବହୁଥିବା ମମତାର ଜଳରାଶି ଶୀତଳ ନୁହେଁ, ଏହା 100 ଡିଗ୍ରୀର ଫାରେନହିଟ୍ ଉତ୍ତପ୍ତ ଜଳରାଶି। ଛୁଇଁଦେଲେ ଜଳିଯିବ, ପାଟିକୁ ନେଲେ ମରିଯିବ। ଦର୍ଶକ ବନ୍ଧୁ, କେନ୍ତା ଲାଗଲା ମୋର ଡାୟଲଗ, ମୋର ନ୍ୟୁ ନାଟର ନ୍ୟୁ ଡାୟଲଗ? ଦର୍ଶକ ବନ୍ଧୁ, ନିହାତି କମେଣ୍ଟ କରି କରି ଜଣାବେ। ସମସ୍ତଙ୍କୁ ନମସ୍କାର। ନିହାତି ଦାଦା, ବହୁତ ବହୁତ ଧନ୍ୟବାଦ, ଯାହାକି ଆପଣ ସକାଳ ଧର୍ମନ ଗୋଟେ ଡାୟଲଗ ଶୁଣିଥିବାରୁ। ଆଉ ଚଲନ୍ ଏବେ ପେଣ୍ଟିଂ ରୁମ୍କେ, ଯାହାକି ପଲେଇ ଆସନୁ ଦର୍ଶକ ବନ୍ଧୁ ଏଇଟା। ଆଉ ସମସ୍ତେ ତାଙ୍କର ପେଣ୍ଟିଂ ଖୋଲା ଖୋଲି ଅଲରେଡ଼ି ଷ୍ଟାର୍ଟ କରିଦେଲେ ନା। ଆଉ କାଣା କହେମା ତା ଦର୍ଶକ ବନ୍ଧୁ, ସକାଳ ପାଇଗଲା ପୁରା ନାଟଟା। ଆଉ ଚଲନ୍ କାକା ସାଙ୍ଗେ ଟିକେ ଭେଟା ସାକ୍ଷାତ କର୍ମା। ଭଲ ମଣିଷକୁ ବଞ୍ଚିବା ମନା। ସମୟ ବି ଏବେ ଛଳନା ଜାଣିଛି, ତାକୁ ଅବା କିଏ ବୁଝିପାରିବ? ସମୟ ବି ଏବେ ଛଳନା ଜାଣିଛି, ତାକୁ ଅବା କିଏ ବୁଝିପାରିବ? କେବେ ସେ ହସାଏ, କେବେ ସେ କନ୍ଦାଏ, କେଉଁ କବି ତାକୁ ଲେଖି ଜାଣିବ? ଜୀବନ ନାଟକେ ସିଏ ନିର୍ଦ୍ଦେଶକ, କେବେ ସୁଖ ଆଉ କେବେ ମିଳେ ଦୁଃଖ। ଆରବ ଖୋଜୁଛି ଦେଖ, ଆରବ ଖୋଜୁଛି ଦେଖ, ଦେଶର ଠିକଣା। ଭଲ ମଣିଷକୁ ବଞ୍ଚିବା ମନା, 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 ଭଲ ମଣିଷକୁ ବଞ୍ଚିବା ମନା। ଆଉ ଦର୍ଶକ ବନ୍ଧୁ, ଆମେ ଆଜି ଗୁଟେ ଆଜ୍ଞାକେ ଭେଟି ଯାଇଛୁ। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଭଲ୍ ଅଛନ୍ ସାର୍? ହଁ ସାର୍। ଆପଣଙ୍କର ପରିଚୟ ଟିକେ ଆମର ଦର୍ଶକ ବନ୍ଧୁମାନକେ ଦେଇ ଦିଅ। ଆଜ୍ଞା, ମୁଇଁ ଯେନ୍ ଗୁଡ଼ିପଡ଼ା ନାଟ ହଉଛି ଆଜି, ଆଜ୍ଞା। ଇ ଗାଁର ସରପଞ୍ଚ ଏ। ଆଜ୍ଞା। ମୋର୍ ନାଁ ଜଲନ୍ଧର ନାଗେଶ ଏ। ଆଜ୍ଞା। ହଏ। ଆମର ପାଞ୍ଚ ଖଣ୍ଡ ପରା ହେସି ଆଜ୍ଞା। ଆଜ୍ଞା। ଏଇଟା ଆମର ଗୁଡ଼ିପଡ଼ା ବଜାର ସ୍ଥଳ ନେ ନାଟ ହଉଛେ। ଆଜ୍ଞା, ଆଜ୍ଞା। ଆଉ ଇ ଆପଣଙ୍କର ଗଣେଶ ପୂଜାଟା କେତେ ବର୍ଷ ହେଲାଣା କରି ଆସୁଛନ୍ ଆଜ୍ଞା? ଇଟା ଆଗେ ତ କରୁଥିଲେ ପିଲା ଛୁଆ ମାନେ, କିନ୍ତୁ ଇଟା ବଡ଼ ପ୍ରୋଗ୍ରାମଟା 2 ବର୍ଷ ହେଇଛେ। ଆଜ୍ଞା, ଆଜ୍ଞା। ଆଉ ଯାହାକି ଆମର ନୂଆ ନାଟକ କୋଦବେଡ଼ାର ଆସିଛେ, କେନ୍ତା ଲାଗୁଛେ ସେ ବାବଦରେ? ଭଲ ଲାଗୁଛେ ଆଜ୍ଞା। ଆଜ୍ଞା। ଦର୍ଶକ ମାନେ ବି ଖୁଶ ଅଛନ୍। ଆଜ୍ଞା। ଆମକେ ବି ଭଲ ଲାଗୁଛେ। ଏ ଯେ 3 ବଜଲାନେ ଆମେ ନି ଶୋଇବାର ତା। ସାର୍, ସାର୍, ସାର୍। ଆଉ ଆର୍ କାଣା କହେବେ ଆଜ୍ଞା, ଦର୍ଶକଙ୍କୁ ଟିକେ କହନ୍। ଦର୍ଶକ ଆର୍ କାଣା କହେବି ଆଜ୍ଞା, ପାଗ ଟିକେ ଭଲ ନାଇଁ ଥିଲା, କିନ୍ତୁ ସକାଲେ ପାନି ଗିରୁଥିଲା, ଏବେ ଖରଖରା କରିଦେଇଛେ, ଆର୍ ଭଲ ଲାଗୁଛେ। ଆଜ୍ଞା, ଆଜ୍ଞା। ଆଉ ଆଜ୍ଞାଙ୍କର ଆର୍ ଗୁଟେ ଯାହାକି ପ୍ରତିଭା ଅଛେ, ଯାହାକି ଆଜ୍ଞା ଆକ୍ଚୁଆଲି କଳାକାରୀ ଲାଇନରେ ଯାଏସନ୍, ଆର୍ ସେ କେନ୍ କଳା ପ୍ରଦର୍ଶନ କରସନ୍ ଦର୍ଶକ ମାନଙ୍କର ପାଖେ, ସେ ବିଷୟରେ ଟିକେ କହନ୍ ଆଜ୍ଞା। ଆଜ୍ଞା, ଆମେ ତ ସେ ବିଦ୍ୟା ଗୁରୁ ନାଟ ଗୁଟେ ଶିଖିଥିଲୁ। ଆଜ୍ଞା। ଦେଇଥିଲେ ଯେ। ତ ମୁଇଁ ହିରୋ ରୋଲ କରିଥିଲି। ଆଜ୍ଞା। ଆର୍ ଟିକେ ମୋଟା ହେଇଗଲା କେ ବର୍ତ୍ତମାନ ରାଜା ରୋଲ କରସି ଆର୍। ଏବେ କେନ୍ ଅନୁଷ୍ଠାନରେ ଅଛନ୍ ଆପଣ? ଏବେ ବର୍ତ୍ତମାନ ତ ନେଇ କରବାର୍। ତ ଗଲା ବର୍ଷ ମୁଇଁ ସିନାପାଲିରେ ରାଜା ରୋଲ କରିଥିଲି। ସିନାପାଲିରେ? ଆଜ୍ଞା। ଆରେ ଏଇ ବର୍ଷ ଯାହାକି ଆପଣଙ୍କର କଳାକାରୀ ଲାଇନରୁ ବିଦାୟ ନେଲେ ନା କି କେନ୍ତା ହେ? ନାଇଁ, ବିଦାୟ ତ ନି ନେବାର୍, ଇଚ୍ଛା ହେସି, କିନ୍ତୁ ସମୟର ଅଭାବ ଆଉ ମୁଁ ଦାୟିତ୍ୱ ଲୋକ, ସେଥିପାଇଁ ମୁଇଁ ଆରେ ନେଇ ଯାଇ ପାରବାର୍। ଆଚ୍ଛା, ଆଚ୍ଛା। ଏନ୍ତା ବୋଲନ୍। ଆରୁ ଆଉ କାଣା କହେବେ ଆଜ୍ଞା ଦର୍ଶକ ମାନକେ, ଯାହାକି ଏତ୍କି ବର୍ଷ ଆପଣ, ଯାହାକି କଳାକାରୀ ଲାଇନଟା ଆପଣଙ୍କର କେତେ ବର୍ଷ ହେଲାନ, ସେ ବିଷୟରେ ଟିକେ କହନ୍। କଳାକାର ନେ ଆଜ୍ଞା, ମ୍ୟାକ୍ସିମମ୍ ମତେ 10 ବର୍ଷ ହେଲାନି। ଆଗେ ବି ନାଟ କରୁଥିଲୁ ଆମେ, ଏବେ ବର୍ତ୍ତମାନ ବି ଏବେ କରୁଛୁ। ଆର୍ ଦର୍ଶକ ମାନକେ ଅନୁରୋଧ ଯେ କଲା ପ୍ରତି ଜାଗୃତ ହୁଅନ୍ତୁ ଆର୍ ଇଚ୍ଛା ବଢ଼ାନ୍ତୁ। ଆଜ୍ଞା, ଆଜ୍ଞା, ଆଜ୍ଞା। ଠିକ୍ ଅଛେ ସାର୍, ଆପଣଙ୍କର ଏଇ ଉଦ୍ଦେଶ୍ୟ ନିହାତି ହେବା, ଆଉ ଦର୍ଶକ ମାନେ ନିହାତି ମନେ ରଖିବେ। ଆରୁ ଆଉ ଗୋଟେ ଆଜ୍ଞା ପାଖେ ଚଲନ୍ ଭେଟମା, ଆରୁ ଆଜ୍ଞାଙ୍କର ସଙ୍ଗେ ତ ନିହାତି ପ୍ରତିଜ୍ଞା ନେଲୁ, ଆରୁ ଚଲନ୍ ଆରୁ ଗୋଟେ ଆଜ୍ଞା ପାଖେ ଭେଟମା। ଆଉ ଦର୍ଶକ ବନ୍ଧୁ, ଆରୁ ଗୋଟେ ଆଜ୍ଞାକେ ଯାହାକି ଭେଟି ଯାଇଛୁଁ। ଆଜ୍ଞା ନମସ୍କାର। ଆଜ୍ଞା ନମସ୍କାର। ଭଲ ଅଛନ୍ ସାର୍? ହଁ, ଭଲ ଅଛେ। ଆଉ ଆପଣଙ୍କର ପରିଚୟ ଟିକେ ଆମର ଦର୍ଶକ ବନ୍ଧୁ। ମୋର ପରିଚୟ ହେଲା ଆଜ୍ଞା, ମୋର ନାଁ ଡିଜେନ୍ଦ୍ର କୁମାର ସାହୁ। ଆଜ୍ଞା। ମୋର ଗାଁ ହଉଛେ ଭଦ୍ରାବାଇଲି। ଆଜ୍ଞା। ପୋଷ୍ଟ ସିଦଲିଜୋର। ଆଜ୍ଞା। ଥାନା ଦେବୋଦ, ଜିଲ୍ଲା ଗରିଆବନ୍ଦ, ଛତିଶଗଡ଼। Sir, sir. ଏବେ ବର୍ତ୍ତମାନ ମୁଇଁ ଗ୍ରାମ ପଞ୍ଚାୟତ ଭଦ୍ରାବାଇଲିର ନେକ୍ସଟ ସରପଞ୍ଚ, ମାନେ ଉପ ସରପଞ୍ଚ ରୂପେ ପଦସ୍ଥିତ ଅଛି। ଆଜ୍ଞା, ଆଜ୍ଞା। ଆରେ ଆଜ୍ଞା, ଆଜି ଯାହାକି ଆମର କୋଦବେଡ଼ାର ନୂଆ ନାଟକ ଆସିଛେ, ସେ ବାବଦରେ ଟିକେ କହନ୍, କାଣା କେନ୍ତା ଲାଗୁଛେ, କେନ୍ ଜାଗାରେ ଭୁଲ ଚୁକ ଅଛି କାଣା, ସେ ବାବଦରେ ଟିକେ କହନ୍ ଆଜ୍ଞା। ଆପଣଙ୍କର ନାଟ ଆଜ୍ଞା ବହୁତ ଭଲ ଲାଗୁଛେ। ସାର୍। ନାଟ ଆର୍ ଟିକେ ଚେଞ୍ଜେସ୍ କରି କରି ବିଚ୍ ନେ ଟିକେ ଆର୍ ଟିକେ ଚେଞ୍ଜେସ୍ କରବାର୍ ଲାଗି ମୋର ଗୋଟେ ଅନୁରୋଧ ଅଛେ। ଆଜ୍ଞା। ଆର୍ ତାହେଲେ ହେଲେ ଆର୍ ବହୁତ ଭଲ ଲାଗବା, ଆର୍ ଭଲ ତ ଲାଗୁଛେ। ଆଜ୍ଞା। ଆର୍ ଭଲ ହେବା। ଯେ କେନ୍ ଜାଗା ଯେ କହିପାରବେ କି ଆଜ୍ଞା, କେନ୍ ଜାଗାର ସିନ୍ ମାନେ ଟିକେ ଭଲ ନାଇଁ ଲାଗବାର, କାଣା ଟିକେ କହିପାରବେ କି? ମଝି ନେ ଟିକେ ଆଜ୍ଞା। ଆଜ୍ଞା, ଆଜ୍ଞା। ଠିକ୍ ଅଛେ ସାର୍। ଆରୁ ଆଜ୍ଞା ବି ଆକ୍ଚୁଆଲି ଗୋଟେ କଳାକାରୀ ଲାଇନରେ ଦିଗକେ ଯାଇଛନ୍। ଆରୁ କେନ୍ କଳାକାରୀ ଲାଇନକେ ଯାଇଛନ୍ ଯେ ସେ ବିଷୟରେ ତାଙ୍କର ମୁଖରୁ ଏକାନ୍ ଶୁଣମା। ମୋର ତ ଆଜ୍ଞା କଳାକାରୀ ଭି ପ୍ଲସ୍ ସାହିତ୍ୟ ନେ ଭି ମୋର ବହୁତ ରୁଚି। ଆର୍ ଯେତେ ବି ବହି ଲେଖା ହଉଛେ ଆଜ୍ଞା, ଆଜ୍ଞା। ତମର ନାଟ ମନକେ ବି ଦେଖୁଛେଁ, ସାର୍। ଶ୍ରବଣ କରୁଛେଁ, ପଠନ କରୁଛେଁ, ନିଶ୍ଚିତ ଭାବରେ ମୁଇଁ ବି ଗୋଟେ ଭାବସି କି ବହି ଲେଖବି। ଆଜ୍ଞା। ଆର୍ ଲେଖବାର ସୁଯୋଗ ମିଲବା, ଆର୍ ଲେଖବି ବୋଲିକରି ଆଶା ଅଛେ। ଆର୍ କଳାକାରୀ ଜୀବନ ନେ ଆଜ୍ଞା, ମୁଇଁ ଜୀବନ ନେ ତ କଳାକାରୀ ଗୋଟେ ଅପେରା କରିଥିଲୁ ଆଜ୍ଞା ଆମର ଗାଁ ନେ 2 ବର୍ଷ ହେଲା, ରିକ୍ସାବାଲା ବୋଲିକରି। ଆଜ୍ଞା। ସେ ରିକ୍ସାବାଲା ନେ ଗୋଟେ ଭେଲିଏଣ୍ଟ ରୋଲ କରିଥିଲି ଆଜ୍ଞା। ମୁଇଁ ଜୀବନ ନେ ହେନ୍ତି ନି ଭାବିରି କି ମୁଇଁ ଭେଲିଏଣ୍ଟ ହେବି, ଆର୍ ମୁଇଁ ମଞ୍ଚ କରବି ବୋଲିକରି। କିନ୍ତୁ ଯେତେ ଲୋକ ପ୍ରଶଂସା କଲେ, ମୁଇଁ ନି କହିପାରେ ଆଜ୍ଞା, ମୁଇଁ କେନ୍ତା, ମୁଇଁ ଭଲ୍ କଲି କି ଖରାପ କଲି ବୋଲିକରି। ଠିକ୍ ଅଛେ ସାର୍। ଆର୍ ମୋର ଆଜ୍ଞା ସାହିତ୍ୟ ପ୍ରତି ଆଜ୍ଞା ବିଶେଷ ରୁଚି, ଚାହେ ଓଡ଼ିଆ ହଉ, ଚାହେ ହିନ୍ଦୀ ହଉ। ଆର୍ ମୋର ଆଜ୍ଞା, ମୋର ପିଜି ହିନ୍ଦୀ ଲିଟରେଚର ହେ, ଟିଚରସିପ ନେ ଭି ମୁଇଁ 14 ବର୍ଷ କାମ କଲି। ଆଜ୍ଞା। ଆର୍ ବର୍ତ୍ତମାନ ନେ ଭି ମୋର ଟିକେ ମିସ୍ ହେଲା କି ଆଜ୍ଞା, ହାଇକୋର୍ଟ ଏବେ ଚାଲିଛେ। ଆର୍ ଏବେ ମୁଇଁ କୃଷକ ଭାବରେ ଭି, ଆର୍ ଗୋଟେ ସମାଜସେବୀ ଭାଗରେ ଭି, ଆର୍ ଗୋଟେ ଚିକିତ୍ସା ଡିପାର୍ଟରେ ଭି ମୁଇଁ ଗୋଟେ କାମ କରୁଛେ। ସାର୍, ସାର୍, ନିହାତି। ଆର୍ ଆଜ୍ଞା, ଆପଣଙ୍କର ଯାହାକି ଲେଖକ କାଣା, ଯାହାକି ସାହିତ୍ୟରେ ଆପଣଙ୍କର ରୁଚି ଅଛି, ଆରୁ ଆପଣ ଯେନ୍ ସାହିତ୍ୟରେ ରୁଚି ରଖିକରି ଆଜ୍ଞା, ଏ କଳାକାରୀ ଲାଇନରେ କାଣା କାଣା ଅଭିନୟ କରିଛନ୍ କି କେନ୍ତା, ସେ ବାବଦରେ ଟିକେ କହନ୍ ଆଜ୍ଞା। ଅଭିନୟ ବୋଇଲେ ବା ଆଜ୍ଞା, ଆଜ୍ ତକ୍ ନାଇଁ କରବାର୍ ତା। ଆଜ୍ଞା। ଗୋଟେ ଖାଲି ଭେଲିଏଣ୍ଟ ରୋଲ ଗୋଟେ କରିଥିଲି। ଆଜ୍ଞା। ଅଭିନୟରେ। କିନ୍ତୁ ମୋର୍ ଠାନ୍ ସମୟ ଅଭାବ ସାର୍, ସମୟ ଅଭାବ ଯୋଗୁ ମୁଇଁ କରି ନାଇଁ ପାରବାର୍। ଆଜ୍ଞା, ତ ଆଜ୍ଞା। ଇଚ୍ଛା ହଉଛେ, ଏବେ ବି ନାଟକେ ଦେଖିଲେ ଇଚ୍ଛା ହଉଛେ ଯେ ମୁଇଁ ଗୋଟେ ଆକ୍ଟର ବନି ପାରେ କି କରି ପାରେ, ମୋର୍ ଆଶା ହେସି, କିନ୍ତୁ ସମୟ ଅଭାବ ଆଜ୍ଞା, ତାର୍ କାଜେ ମୁଇଁ କରି ନାଇଁ ପାରବାର୍। ଆଜ୍ଞା, ଆଜ୍ଞା। ଜୀବନ ନେ, ଲେକିନ୍ ଗୋଟେ କଥା ସୋଚିଛେ ଆଜ୍ଞା, ଆଜ୍ଞା। ବହି ଲେଖବି, ଆସନ୍ତା ବର୍ଷ ଗୋଟେ ବହି ଲେଖବି, ଆର୍ ହେନ୍ତି ଗୀତ ଫିତ ବି ଆଜ୍ଞା ଲେଖୁଛେଁ। ଆଜ୍ଞା, ଆଜ୍ଞା, ଆଜ୍ଞା। ଯାହାକି ଆପଣଙ୍କର ଯେନ୍ ଭାବିଛନ୍, ଯେନ୍ ଆପଣଙ୍କର ଯେନ୍ ଉଦ୍ଦେଶ୍ୟ ରହିଛେ ଆଜ୍ଞା, ସେଟା ସଫଳ ମଣ୍ଡିତ ହବ ବୋଲିକରି ଆମର ଆଶା ଆର୍ ବିଶ୍ୱାସ ଆଜ୍ଞା। ଆରୁ କାଣା କହିବେ ଆର୍ ଦର୍ଶକ ବନ୍ଧୁ ମାନକେ? କାଣା କହିବି ଆଜ୍ଞା, ହେନ୍ତି ତ ମା ଖଇରା ଗୁଡ଼ିଆନ ଆମର ପାଖେ ଅଛନ୍, ଆଜ୍ଞା। ତାଙ୍କର ସୁଆଶୀର୍ବାଦ, ଜଗନ୍ନାଥ ଭଗବାନଙ୍କର ଆଶୀର୍ବାଦ ହଉ, ଆର୍ ନିଶ୍ଚିତ କଳାକାରୀ ଜୀବନରେ ଗୋଟେ ଦିନ ବି ଗୋଟେ ବହି ପ୍ରକାଶ କରିବି ବୋଲିକରି ମୋର ଆଶା ଅଛି ଆଜ୍ଞା। ଠିକ୍ ଅଛେ ସାର୍, ନିହାତି ଆପଣଙ୍କର ଯାହାକି ଯେନ୍ ଭାବିଛନ୍ ସେଟା ନିହାତି ଦର୍ଶକ ବନ୍ଧୁ ମାନଙ୍କର ପାଖକେ ପହଞ୍ଚି ପାରବା ବୋଲିକରି ଆମର ଆଶା ଆର୍ ବିଶ୍ୱାସ ରହୁଛୁ ଆଜ୍ଞା। ନମସ୍କାର। ନମସ୍କାର। ଜୟ କଳା, ଜୟ କଳାକାର। ଆଉ ଦର୍ଶକ ବନ୍ଧୁ, ଆଉ ଗୋଟେ ଆଜ୍ଞାକେ ଯାହାକି ଭେଟେଇଛୁ। ଆଜ୍ଞା ନମସ୍କାର ସାର୍। ଆଜ୍ଞା ନମସ୍କାର। ଭଲ ଅଛନ୍? ଭଲ ଅଛେ ସାର୍। ଆଉ ଆପଣଙ୍କର ପରିଚୟ ଟିକେ ଆମର ଦର୍ଶକ ବନ୍ଧୁମାନଙ୍କୁ ଦେଇଦେନ୍ ସାର୍। ଆଜ୍ଞା ସାର୍, ମୋର୍ ନାଁ ହଉଛେ ଦିଗଚନ୍ଦ ବଘେଲ, ମୋର୍ ଗାଁ ହଉଛେ ଭତ୍ରାବେହେଲି। ଆଜ୍ଞା। ବ୍ଲକ ହଉଛେ ଦେବଭୋଗ, ଜିଲ୍ଲା ଗରିଆବନ୍ଦ, ଛତିଶଗଡ଼। ଆରେ ଆଜ୍ଞା, ଆଜି ତ ଆମର କୋଲଗଡ଼ା ନାଟକ ଆସିଛେ, ଯାହାକି ଆପଣଙ୍କର ଗାଁକେ, ଆପଣଙ୍କର ଏରିଆକେ, ଯାହାକି ନୂଆ ନାଟକ, ଆଉ କେନ୍ତା ଲାଗୁଛେ ସେ ବାବଦରେ କହନ୍ ଆଜ୍ଞା। ଆଜ୍ଞା ସାର୍, ବେଶୀ ଭଲ୍ ଲାଗୁଛେ। ଆରୁ କୋଦବେଡ଼ା ନାଟ ବୋଲିକରି ମୁଇଁ ବି ରହିଗଲି ନା, ଆମେ ତ ଓପନିଂ ବି ଦେଖି ଯାଇଥିଲୁ। ଆଜ୍ଞା। ସେଟା ଓପନିଂ ହେଲା। ଆଜ୍ଞା। ହଁ, ବେଶୀ ଭଲ୍ ଲାଗଲା। ତାର ଯୋଗୁ ଆଜି ବି ଆମେ ରହିଯାଇଛୁ। ନିହାତି ଆଜ୍ଞା। ଆରେ ଆଜ୍ଞା, ମୁଇଁ ଆପଣଙ୍କର ଶୁନିଥିଲି ଯେ ଯାହାକି ଆପଣ ଗୋଟେ ମ୍ୟୁଜିସିଆନ ବିଭାଗରେ କାର୍ଯ୍ୟରତ ଅଛନ୍ ବୋଲିକରି। ହଁ ଆଜ୍ଞା। ବେଲେ କାଣା ବଜାସନ୍, କାଣା କରସନ୍, ସେ ବିଷୟରେ ଟିକେ ଆମର ଦର୍ଶକ ବନ୍ଧୁମାନକେ କହନ୍ ଆଜ୍ଞା। ହଁ ଆଜ୍ଞା, ମୁଇଁ ଗୋଟେ ନାଲ ବାଦକ ହେ। ଆଜ୍ଞା। ମୁଇଁ ସିନାପାଲି ନାଟ ନେ ବଜୁଥିଲି ଆଜ୍ଞା। ଆଜ୍ଞା। ହଏ। ଆଉ କେନ୍ ମସିହାରୁ ଆପଣ ଏଇ ଯାହାକି ନାଲ ବଜାବାଟା ଷ୍ଟାର୍ଟ କଲେ, ସେ ବିଷୟରେ ଟିକେ କହନ୍। ମୁଇଁ ତ 2006ରୁ ଆରମ୍ଭ କଲି ଆଜ୍ଞା। ଆଜ୍ଞା। ହଏ, ଫାର୍ଷ୍ଟରେ ମୋର୍ ଖଲିଆ ଭଟା, ଲକ୍ଷ୍ମୀ ସାଙ୍ଗରୁ ଆରମ୍ଭ କଲି। ହଏ, ତାରୁ ଆମର ସିଦ୍ଧିଲି ଜୋର ନୂଆପଡ଼ା, ହରିଶ୍ଚନ୍ଦ୍ର ଲୀଳା, ଏନ୍ତା କରି ସେ ଯୁଧିଷ୍ଠିର ହରଣ ବି ଗୋଟେ ଦୁଇ ପ୍ରୋଗ୍ରାମ କରିଛେ। ହଏ। ଆଚ୍ଛା, ଆଉ ଏଇ ବର୍ଷ କେନ୍ ନାଟରେ ଆପଣ ଯାହାକି ଏଟା କରିଛନ୍? ଆଜ୍ଞା, ମୁଇଁ ଏ ବର୍ଷ ମୁଇଁ ଚାର୍ ଭାଟି ନାଟ ନେ ଅଛେ ଆଜ୍ଞା। ଚାର୍ ଭାଟି? ହଏ ଆଜ୍ଞା। ଆଚ୍ଛା, ଆଉ ଆର୍ କାଣା ଭାବିଛନ୍, ଯାହାକି ନାଲ ବଜାବି ନା ବୋଲିକରି ଭାବିଛନ୍ କି ଆର୍ କାଣା କାଣା କରମି ବୋଲିକରି ଭାବିଛନ୍? ଆଜ୍ଞା, ଦେଖ ତ, ଏଇଟା ସମୟ ତ ଗଡ଼େଇ ଯାଉଛେ ନା ବଲ। ଏବେ ବର୍ତ୍ତମାନ ଲାଗି ମୁଇଁ ବୟସ ତ ହେଇଯାଉଛେ ନା, ତ ମୋର୍ ପୁଅ ଏବେ ଅର୍ଗାନ ବଜଉଛନ୍ ସୁନାରୀ ଶିଳ୍ପା ନାଟ ନେ, ମୁଇଁ ହେଥିନେ ଆର୍ ବେଶୀ ଖୁସି ନା, ଯେହେତୁ କି ମୋର୍ ପୁଅ ଗୋଟେ ଅନୁଷ୍ଠାନ ନେ ଯାଇକରି ଗୋଟେ କଲା ପରିବେଷଣ କରୁଛେ, ଆଉ ମୁଇଁ ହେଥିନେ ଖୁସି ଅଛେ ନା ଆଜ୍ଞା, ମୁଇଁ ନାଲ ନି ବଜାଲେ ବି ମୁଇଁ ବେଶୀ ଖୁସି। ଠିକ୍ ଅଛେ ସାର୍। ହଏ ଆଜ୍ଞା। ଆରୁ ଆପଣକେ ଭେଟି କରି ଆମକେ ବହୁତ ଖୁସି ଲାଗଲା ଆଜ୍ଞା। ହଏ ଆଜ୍ଞା। ଯାହାକି ରହୁଛୁ ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଜୟ କଳା, ଜୟ କଳା। ଆଜ୍ଞା, ଭେଟି ଯାଇଛୁଁ, ଯାହାକି ଆମର ନାଟର ହିରୋ। ଆଉ ହ୍ୟାଲୋ, ନମସ୍କାର ଦର୍ଶକ ବନ୍ଧୁ। ଭଲ ଅଛୁ ତ ଭାଇ? ଭଲ ଅଛି। ପୁରା ତାଜା। ସଟାପଟା। ଆରୁ ଭାଇ ପାଖୁନ୍ ଆଜି କିଛି ତ ନାଇଁ ପଚରା ହେନା, ଭାଇ ପାଖୁନ୍ ଆକ୍ଚୁଆଲି ସକାଳ ସକାଳ ଗୋଟେ ଗୀତ ଶୁନବାକେ ଚାହୁଁଛେ ମୁଇଁ। ନାଟର ଗୀତ କି ସମ୍ବଲପୁରୀ? ଯେନ୍ଟା ବି। ହେଁ? ଯେନ୍ଟା ବି। ସମ୍ବଲପୁରୀ ଗୋଟେ ଗାଉଛେ। ଠିକ୍ ଅଛେ। ପହେଲା କରି ଧନ ମୋର୍ ପିନ୍ଧିଛେ ଶାଢ଼ୀ, ପହେଲା କରି ଧନ ମୋର୍ ପିନ୍ଧିଛେ ଶାଢ଼ୀ, କାନି ଧରେ ହେଲା ପୈରିତି ଯେ ଗଲାନ ଚିରି। ଏତେ ସୁନ୍ଦର ସଜେଇ ହେଇ କାଇଁ ଯାଇଥିଲୁ ତୁଇ, ଏତେ ସୁନ୍ଦର ସଜେଇ ହେଇ କାଇଁ ଯାଇଥିଲୁ ତୁଇ, କହ କେନ୍ ଆଡ଼େ ତୋର୍ ନଜର ଥିଲା ରେ ଗୋରୀ। ପହେଲା କରି ଧନ ତୁଇ ପିନ୍ଧିଛୁ ଶାଢ଼ୀ, ପହେଲା କରି ଧନ ମୋର୍ ପିନ୍ଧିଛେ ଶାଢ଼ୀ। ବହୁତ ବହୁତ ଧନ୍ୟବାଦ ଭାଇ, ଯାହାକି ସକାଳ ଧର୍ମନ୍ ଗୋଟେ ଗୀତ ସମ୍ବଲପୁରୀ ଯାହାକି ଦେଇଥିବାରୁ। ଆଉ କାଣା କହେମା ତା? ଆଉ କାଣା? ଠିକ୍ ଅଛେ, ଆର୍ କାଣା କହେମା ତା ଦର୍ଶକ ବନ୍ଧୁ, ଆର୍ ସବକର୍ ସାଙ୍ଗେ ଟିକେ ଭେଟ୍ ସାକ୍ଷାତ ହେମା, ସବୁଦିନ ତ ଏନ୍ତା ହଉଥିମା, ଆର୍ ଚଲନ୍। ଆଉ ଯାହାକି ଦର୍ଶକ ବନ୍ଧୁ, ଆମର ପ୍ରୋଗ୍ରାମଟା ଦେଖୁଛନ୍, ସରିଗଲା ଅଲରେଡ଼ି, ସବୁ ସାମାନ ଖୋଲା ଖୋଲି ଚାଲଲା, ଦେଖୁଥିବେ। ଆଉ ଯାହାକି ଆମର ଗଣେଶ ପୂଜା ମଣ୍ଡପଟା କେନ୍ ହିସାବେ ସଜା ହେଇଛେ ଦେଖୁଥିବେ, ଆପଣକେ ଦେଖୁଛେଁ। ଆଉ ପୁରା ସୁନ୍ଦର ଭାବରେ ଯାହାକି ଗଣେଶ ପୂଜା ମଣ୍ଡପଟା ବି ସଜା ହେଇଛେ। ଆଉ କାଣା କହେମା ତା ଦର୍ଶକ ବନ୍ଧୁ, ଭଗବାନଙ୍କର ବି ଚାଲନ୍ ଟିକେ ଦର୍ଶନ ନେମା ସକାଲରୁ। ଆଉ ଭଗବାନଙ୍କର ଏଟା ଦେଖୁଥିବେ, ମସ୍ତ ଡିଜାଇନରେ ଯାହାକି ସଜା ହେଇଛେ। ଆଉ ଯାହାକି ଆମର ଭଞ୍ଜା ସବୁ ସରିଦେଲା, ପୁରା ଖୋଲା ଖୋଲି ଆଉ ବହୁତ ଜଲଦି କେନ୍ତା କାମ କରୁଛୁ ଭଞ୍ଜା, ଏତ୍କି ସ୍ପିଡରେ? 3 ଦିନ ପୁରା ମୁଇଁ ନି ଶୋଇବାର୍ ନା, ଖାଲି ଦିନେ ଶୋଇଛେଁ। ହଁ। ଆରୁ ରାତି ଯଦି ଇଟା ସକାଲ ପର ଟାଇମ୍ ଯଦି ଶୋଇଦେବୁ ବେଲେ ଅଲସିଆ ଲାଗ୍ସି, ତ ହେଥିର୍ ଲାଗି ରାତି ନେ ନି ଶୋଇଲେ କିନି ଏଟା ଝୁମୁରା ମେସିନ୍ ଖୋଲବାଟା ନାଇଁ ଜଲଦି ଜଲଦି। ଆର୍ ଶୋଇଦେଲେ ଅଲସିଆ ଲାଗ୍ସି ମାମା। ଆଚ୍ଛା, ନିହାତି, ନିହାତି ଭଞ୍ଜା। ଆର୍ ତୋର୍ କଥା ବି ଠିକ୍ ହେ ହୋ। ଯାହା ବି ପରିଶ୍ରମ ତ ଯେନ୍ତା ବି କର୍ମୁ ନା ନାଇଁ, ସକାଲ ହଉ କି ସେ ସମାନ ତ ହେବା ନା। ନିହାତି। ହେଥିର୍ ଲାଗି ନି ଶୋଇଦେଲେ ଛନକିଆ ହେଇଯିବା। ଦେଖୁଛନ୍, ପୁରା ସବୁ ସରିଗଲା ଆମର ଷ୍ଟେଜ୍ ଖୋଲା ଖୋଲି ଅଲରେଡ଼ି। ଆଉ ଆଜି ବାହାରମା, ଯାହାକି ଦର୍ଶକ ବନ୍ଧୁ ଆମର କୁସୁମକାନି ଦେଭୋଗ ପାଖର। ଆସନ୍ ସମସ୍ତେ ଦେଖମା, ସେ ଜାଗାରେ ମଜା ମଜଲିସ୍ ଫୁଲ୍ ହେବା ଆଜି। ଆଉ କାଣା କହେମା ତ ଦର୍ଶକ ବନ୍ଧୁ, ଦେଖୁ ଦେଖୁ ଦର୍ଶକ ବନ୍ଧୁ, ଆମେ ସକାଳ ଧର୍ମ ଯାହାକି ନଦୀ ପଲେଇ ଆସିଲୁ ଗାଧବାକେ। ଆଉ ନଦୀଟା ପୁରା ଦେଖୁନ୍ କେଡ଼େ ବିରାଟ। ଆଉ ରହୁଛେଁ ଦର୍ଶକ ବନ୍ଧୁ, ଆପଣଙ୍କର ପିଆରା ଏସ୍ କେ ପତି। ଆଉ ଯଦି ଭିଡ଼ିଓଟା ଭଲ୍ ଲାଗିଥିବା, ଲାଇକ୍ ସବସ୍କ୍ରାଇବ୍ ନିଶ୍ଚୟ କରବେ। ରହୁଛେଁ, ନମସ୍କାର, ଜୟ କଳା, ଜୟ କଳାକାର।